ଜୟ ଜଗନ୍ନାଥ ଭାଇମାନେ। ଦେଖିପାରୁଥିବ, ଆମର ପାଖେ ଗୋଟେ ପହଞ୍ଚି ଯାଇଛେ BS6 FZS version 3। ତ ଗାଡ଼ି ଷ୍ଟାର୍ଟ ନାଇଁ ହେବାର୍, ଆପଣମାନକେ ଦେଖୁଛେଁ। ଏନ୍ତା ନାଇଁ ଯେ ଫୁଏଲ୍ ପମ୍ପ ନାଇଁ ଚାଲବାର୍, ଫୁଏଲ୍ ପମ୍ପ ଚାଲୁଛେ। ଆପଣ ତାର ସାଉଣ୍ଡ ବି ଶୁନୁଛେଁ। ଚାଲୁଛେ। ତ ଫୁଏଲ୍ ପମ୍ପ ଚାଲୁଛେ, କରେଣ୍ଟ ଆସୁଛେ କି ନାଇଁ ଦେଖମା। ପହେଲା ପେଟ୍ରୋଲ ଆସୁଛେ କି ନାଇଁ ଦେଖିଦଉଁ, ତାପରେ କରେଣ୍ଟ ଆସୁଛେ କି ନାଇଁ ଚେକ୍ କର୍ମା। କରେଣ୍ଟ ଆସୁଛେ କି ପେଟ୍ରୋଲ, ଦୁଇଟା ଭିତରେ ଯେନ୍ଟା ବି ମିସିଂ ଥିବା। ତ ଆମେ ପହେଲା ଇଞ୍ଜେକ୍ଟର ନେ ଯେନ୍ଟା ପାଇପ୍ ଲାଗିଛେ, ତାହାକେ ପହେଲା ଚେକ୍ କରୁଁ, ତାପରେ ନେକ୍ସଟ କରେଣ୍ଟ ଚେକ୍ କର୍ମା, ପେଟ୍ରୋଲ ଆସୁଛେ କି ନାଇଁ ଠିକ୍ ସେ। ପେଟ୍ରୋଲ ଦେଖବାର୍ ଲାଗି ହେଲେ ଆମର୍ ଯେନ୍ ଅଛେ, ଇଟା ହଉଛେ ଇଞ୍ଜେକ୍ଟର ଅଛେ ଇନେ। ଇଞ୍ଜେକ୍ଟର ନୁ ଯେନ୍ ଫୁଏଲ୍ ପମ୍ପରୁ ପାଇପ୍ ଆଇଛେ, ତାହାକେ କାଢ଼ବାକେ ଗଲେ ପେଚକସରେ ଇ ପ୍ରକାର ନଟ୍ଟା ଲାଗି ବାହାରିବା। ବାହାରିଲା ପରେ ଆମେ ଧୀରେ ଧୀରେ ଏଟାକେ ଘିଚ୍ମା। ଘିଚ୍ଲା ପରେ ଚାବି ଅନ୍ କରି କରି ଦେଖମା, ଏଟା ହଉଛେ ଆମର୍ ଜକ୍। ତ ଅନ୍ କଲା ପରେ ଦେଖମା କେତେ ପେଟ୍ରୋଲ ଅଛେ। ପୁରା ପେଟ୍ରୋଲ ସଫିସିଏଣ୍ଟ ବାହାରୁଛେ, ଯେତ୍କି ବାହାରିବାର କଥା ହେତ୍କି ବାହାରୁଛେ। ତ ଗାଡ଼ି ଷ୍ଟାର୍ଟ ନାଇଁ ହେବାର୍। ତ ଫାଇନାଲି ଆମେ କରେଣ୍ଟ ଟିକେ ଟେଷ୍ଟ କର୍ମା। ଏଟାକେ ଲଗେଇ ଦେଇ ସାରିଲା ପରେ ଦେଖିପାରୁଥିବ, କରେଣ୍ଟ ଟୋଟାଲ ନାଇଁ ଆସବା, ପୁରା 0ରୁ 0 ହେଇଯାଉଛେ କରେଣ୍ଟ, ପୁରା ଟୋଟାଲି କରେଣ୍ଟ ଏଖା ନାଇଁ ଆସବାର୍। ତ ପହେଲା ଆମେ ପିକଅପ୍‌ର ରିଡ଼ିଂ ଚେକ୍ କର୍ମା, ତାପରେ ଯେ ବାକି କାଣା ପ୍ରୋବ୍ଲେମ୍ ଅଛି ଜଣା। ଫାଇନାଲି ଆମେ ଏଇଟା ପିକଅପ୍‌ର କନେକ୍ସନ୍ କାଢ଼ିଛୁଁ। କାଢ଼ି ସାରିଲା ପରେ ଆମର ଦୁଇଟା ଅଛି, ଗୁଟେ ହଉଛେ ଗ୍ରାଉଣ୍ଡ ଅଛେ, ଗ୍ରୀନ୍ କଲର୍‌ରେ ଗ୍ରାଉଣ୍ଡ ଅଛେ, ଆରୁ ବ୍ଲୁରେ ୟେଲୋ ଅଛେ ଆମର ପିକଅପ୍ କଏଲ୍‌ର ସିଗ୍ନାଲ। ତ ମଲ୍ଟିମିଟରକେ ଆମେ 2Kରେ ରଖିକରି ଚେକ୍ କରବାକେ ପଡ଼ବା। ତ 2Kକେ ଆମେ ଆନନୁ ଫାଇନାଲି। ଆନି ସାରିଲା ପରେ ଏଇଟା ହଉଛେ ଗ୍ରାଉଣ୍ଡକେ ଗ୍ରୀନ୍‌ରେ ଦିଆହେବା, ତାପରେ ପଜିଟିଭ୍‌କେ ଇନେ ଲାଗ୍‌ବା। ତ ଆମର ପିକଅପ୍ କଏଲ୍ ପୁରା ରିଡ଼ିଂ ଠିକ୍ ଅଛେ, 2.38 ବତଉଛେ ବୋଇଲେ ପିକଅପ୍ କଏଲ୍ ରିଡ଼ିଂଟା ଠିକ୍ ଅଛେ। ତ ପିକଅପ୍ କଏଲ୍‌କେ ଯେନ୍ ଯାଇଛେ ୱେର୍‌ଟା, ସେ ୱେର୍‌ରେ ସିଗ୍ନାଲ ଦଉଛେ କି ନାଇଁ ଦେଖିଦେମା ଟିକେ। ECUକେ ସିଗ୍ନାଲ ଦଉଛେ ମାନେ ଠିକ୍ ଅଛେ। ଆମେ ଇ ପ୍ରକାର ନ ଖୋଲବାକେ ପଡ଼ବା। ଇନେ ଲକ୍ ଦିଛେ, ଏଟା ଟେକଲା ପରେ ଇ ଲକ୍‌ଟା ପଛକେ ଯିବା ଉପରକେ ଇ ହୁତିଆ ଟେକଲା ପରେ। ତ ECU ଇ ପ୍ରକାର ନ କାଢ଼ି ହେବା। କାଢ଼ଲା ପରେ ଆମେ ଗୁଟେ ୱେର୍ ଇନ ଲଗେଇ କରି ନେ ଯେନ୍ଟା ଅଛେ ପତଲା ପ୍ଲଗ୍, ଏଟା ହଉଛେ ଆମର୍ ଗ୍ରୀନ୍‌ରେ, ବ୍ଲୁରେ ୟେଲୋ। ମଲ୍ଟିମିଟରକେ ଆମେ ବିପ୍ ମୋଡ୍‌ରେ ରଖମା। ବିପ୍ ମୋଡ୍‌ରେ ରଖଲା ପରେ ଏଟାକେ ଆମେ ଯେନ୍ କନେକ୍ସନ୍ ବ୍ଲୁରେ ୟେଲୋ ଇନ ଟଚ୍ କର୍ମା। ତ ଆମରଟା ବିପ୍ ବାଜୁଛେ ମାନେ ଠିକ୍ ଅଛେ। ଇନୁ ଇନାକେ ରିଡ଼ିଂ ଠିକ୍ ଆସୁଛେ। ଆଉ ତ କାଣା କରିଛେ, ପିକଅପ୍ ୱେର୍‌ରେ ତଲି ସାଇଡ୍‌ରେ ଗୁଟେ ୱେର୍ ଅଲଗାଟା ଦେଇଛେ, ଆର୍ ଉପର ସାଇଡ୍‌ରେ ଅଲଗାଟା ଦେଇଛେ, ଯେନ୍ଟା ECUକେ ଆସିଛେ। ବ୍ଲାକ୍‌ରେ ପାଖେ ଦିଅନ୍ତୁ, ବ୍ଲାକ୍‌ରେ ଆମର୍ ବ୍ଲୁ ଦେଇ ଦେଇଛେ। ତ ବ୍ଲାକ୍ ବ୍ଲୁ ହଉଛେ ଇନ, ଏଟା ଦେଖିପାରୁଥିବେ, ତାର୍ ଆମ୍ନା ସାମ୍ନା, ହଁ, ଆମ୍ନା ସାମ୍ନା ଥି ହିଁ ଅଛେ, ଆମ୍ନା ସାମ୍ନା ଥି ଅଛେ, ମିଡିଲରେ ଦେଇ ଦେଇଛେ। ତ କଣ୍ଟିନ୍ୟୁଟିରେ ହିଁ ଏଟାକେ ବି ଚେକ୍ କରବାକେ ପଡ଼ବା। ଇଆଡ଼େ ଫିକ୍ସ କରିଦେଲା ପରେ କଣ୍ଟିନ୍ୟୁଟିରେ ଚେକ୍ କରବାକେ ହେଲେ ପୁରା ଆମ୍ନା ସାମ୍ନା ଓ ପାଖାପାଖି ଅଛେ ନା ଦୁଇ ଜଣଟା। ତ ବିପ୍ ବାଜୁଛେ, ମାନେ ପିକଅପ୍ କଏଲ୍‌ର ବି ୱେରିଂ ଠିକ୍ ଅଛେ, କେନ କଟାକଟି ନାଇଁ ହେବାର୍। ତ ଗାଡ଼ି କାଣା ପ୍ରୋବ୍ଲେମ୍ ହେଇଛେ, ଏବେ ଆମେ OBD scanner ଲଗେଇ କରି ହିଁ ଦେଖମା, ଜାନି ପାରମା। ଚାଲ, OBD scanner ଆନମା, ଲଗାମା। ଆମକେ ରିଡ୍ DTCରେ ଦେଖବାକେ ପଡ଼ବା। ରିଡ୍ DTCରେ ଦେଖଲେ କାଣା ବତଉଛେ? ଆମରଟା ଦେଖେଇଛେ ଏନେ। ଦେଖେଇଛେ ignition coil A primary secondary correction ଦେଖେଇଛେ। ତ ଚାଲ, ଆମେ ଇଗ୍ନିସନ୍ କଏଲ୍ ତକ୍ ଯିମା। ଇଗ୍ନିସନ୍ କଏଲ୍‌ରେ କେନ୍ କେନ୍ ୱେର୍ ଅଛେ, ତାରଟା ଆମେ ଚେକ୍ କର୍ମା ପହେଲା। ତ ଚାଲ, ମଲ୍ଟିମିଟର ଆମକେ ଦରକାର କରବା, ଇନେ ମଲ୍ଟିମିଟରରେ ଚେକ୍ କର୍ମା। ୱେର୍ କେନ କଣ୍ଟିନ୍ୟୁଟି ଅଛେ କି ନାଇଁ, ପହେଲା କଣ୍ଟିନ୍ୟୁଟି ଚେକ୍ କର୍ମା। ଭାଇଲ କେନ କଟି ଯାଇଥିବା, 12 ଭୋଲ୍ଟ ମିଲୁଛେ କି ନାଇଁ, ତ ଦେଖିଦେମା। 12 ଭୋଲ୍ଟ ବି ନିହାତି ଦରକାର ଇଗ୍ନିସନ୍‌କେ। ଭୋଲ୍ଟ ଚେକ୍ କରିଦେମା। ଚାବି ଅନ୍ ଅଛେ ଅଲରେଡ଼ି ଆମରଟା। ଆସବା ଆମର୍ କଲର୍‌ରେ ବ୍ରାଉନରେ ରେଡ୍। ବ୍ରାଉନରେ ରେଡ୍‌ରେ ଆମର ଆସବା 12 ଭୋଲ୍ଟ। ତ ପ୍ଲସ୍ ଫେସ୍‌କେ ଲଗେଇ କରି ବି ଆମର ମଲ୍ଟିମିଟରକେ 20 ଭୋଲ୍ଟରେ ରଖବାକେ ପଡ଼ବା ବ୍ୟାଟେରୀ। ତ ଦେଖିଦେମା ପହେଲା, ଦେଖ 11.29 ଦେଖୁଛେ, ମାନେ ଠିକ୍ ଅଛେ। ଖାଲି ଇତାରଟା ରହେଲା ଯେନ୍ କଲର୍ କୋଡ୍, ପାଖେ ଟିକେ, ଏଟା ଯେନ୍ କଲର୍ କୋଡ୍ ରହେଲା ଅରେଞ୍ଜ କଲର୍, ଅରେଞ୍ଜ କଲର୍‌କେ ଆମକେ ଖାଲି ଦେଖବାକେ ପଡ଼ବା ECU ନୁ ସିଗ୍ନାଲ ଆସୁଛେ କି ନାଇଁ। ତ ECU କେ ଅରେଞ୍ଜ କଲର୍ ୱାୟାର ଯାଇଛେ, ECU ନୁ ଆମେ ଚେକ୍ କର୍ମା ପହେଲା ବିପ୍ କଣ୍ଟିନ୍ୟୁଟି ମୋଡ୍‌ରେ। ତ ECU କେ ଆମକେ ଓପନ୍ କରବାକେ ପଡ଼ବା ଫେର୍। ଓପନ୍ କଲା ପରେ ତ ଓପନ୍ କଲା ପରେ ଆମେ ଏଟାକେ ଅରେଞ୍ଜରେ ଦେବାକେ ପଡ଼ବା, ବ୍ଲାକ୍‌ଟାକେ। ଇଆଡ଼େ ବଡ଼ ପ୍ରୋବ୍ ତ, ସେଥିର୍ଲାଗି ଆମକେ ଅରେଞ୍ଜରେ ଦେବାକେ ପଡୁଛେ ଏଟା। ଆରୁ ଇଆଡ଼େ ଯେନ୍ଟା ଅଛେ କଣ୍ଟିନ୍ୟୁଟି ମୋଡ୍ ଚେକ୍ କରବାକେ ଗଲେ ମଲ୍ଟିମିଟରକେ ବିପ୍‌ରେ ରଖବାକେ ପଡ଼ବା ୟା କଣ୍ଟିନ୍ୟୁଟିରେ। ତ ଅରେଞ୍ଜ କଲର୍ ଗୁଟେ ଦେଖି ପାରୁଥିବ, ପାଖ ପୁରା ଫାର୍ଷ୍ଟରେ ଅଛେ, ଫାର୍ଷ୍ଟ ଲାଇନ୍‌ର ଫାର୍ଷ୍ଟରେ ପୁରା ଦେଖି ପାରୁଥିବ ବିପ୍ ବାଜୁଛେ, ମାନେ ୱାୟାରିଂ ବି ଠିକ୍ ଅଛେ। ତ ଫଲ୍ଟି ରହେଲା ଆମର୍ ଇଗ୍ନିସନ୍ କଏଲ୍। ଇଗ୍ନିସନ୍ କଏଲ୍‌କେ ଆମେ କେନ୍ତା ଟେଷ୍ଟ କର୍ମା, ସେଟା ହଉଛେ ଗୁଟେ ମେଥଡ୍ ଅଛେ। ସେଟା ପାର୍କିଂ ବଲ୍ବରେ ଚେକ୍ କର୍ମା, ନାଇଁ ହେଲେ LED ଲ୍ୟାମ୍ପରେ ଚେକ୍ କରି ପାର୍ମା। ତ ଆମର୍ ପାଖେ LED lamp ନାଇଁ ନା, ପାର୍କିଂ ଲ୍ୟାମ୍ପ ଅଛେ, ପାର୍କିଂ ଲ୍ୟାମ୍ପରେ ଚେକ୍ କରବାଟା ଆପଣମାନକେ ଶିଖଉଛେ ମୁଇଁ। ପାର୍କିଂ ଲ୍ୟାମ୍ପ 12 ଭୋଲ୍ଟରେ ଗୁଟେ ଫେସ୍ ଦେବାକେ ପଡ଼ବା, ଗୁଟେ ୱାୟାର, ଆଉ ଗୁଟେ ୱାୟାର ଦେବାକେ ପଡ଼ବା ସିଗ୍ନାଲ, ECU ନୁ ଯେନ୍ ସିଗ୍ନାଲ ୱାୟାର ଆସୁଛେ, ସେଠା ଦେବାକେ ପଡ଼ବା, ଆର୍ ସେଲ୍ଫକେ ମାରବାକେ ପଡ଼ବା। ତ ଯଦି ବି ଚାଲୁଛେ ମାନେ ଠିକ୍ ଅଛେ। ଦେଖି ପାରୁଥିବ ଆମର ECU ବି ସିଗ୍ନାଲ ଦଉଛେ, ସିଗ୍ନାଲ। ତ କିଛି କରବାର୍ ନାଇଁ ନା, ଆମକେ ଖାଲି ଇଗ୍ନିସନ୍ କଏଲ୍‌ଟା ଚେଞ୍ଜ କରବାକେ ପଡ଼ବା। ତାର୍ ପ୍ରାଇସ୍ ଅଛେ 890 ଟଙ୍କା। ତ ନୂଆଟା ପୁରୁଣାଟା ରିଡ଼ିଂ କାଣା ଅଛେ ଆପଣମାନକେ ଟିକେ ଦେଖାମି। ଚାଲ, ନୂଆଟା ଓପନ୍ କରି କରି ଦେଖୁଛେଁ। ଏଟା ସୋରୁମରେ ଆମେ ଫାଡ଼ିଥିନୁ, ଯେନୁ ଆନନୁ ସେନୁ ଫାଡ଼ିଥିନୁ, ତ ଜରି ନାଇଁ ଲଗେଇ ନା। ଏଟା ହଉଛେ ତାର୍ ନୂଆଟା, ଏଟା ହଉଛେ ତାର୍ ପୁରୁଣାଟା। ପୁରୁଣାଟାରେ ଅଛେ ତାର୍ ପାର୍ଟ ନମ୍ବର B9X00082022। ଇ ସିଷ୍ଟମରେ ଅଛେ। ଏଟା 2GS014X7। ତ ଇତାର କରେଣ୍ଟ ହେଇଛେ ଆମର ଭୋଲ୍ଟେଜ ଚେକ୍ କର୍ମା, ପ୍ରାଇମେରୀ ଆର୍ ସେକେଣ୍ଡାରୀ ଭୋଲ୍ଟେଜ ବୋଲୁଛେଁ, ସରି, ପ୍ରାଇମେରୀ ଆର୍ ସେକେଣ୍ଡାରୀ କେନ୍ତା କରି ଚେକ୍ କରସ ସେଟା ଦେଖାମି ମୁଇଁ। ତ ମଲ୍ଟିମିଟର ଆନଲା ପରେ ଆମେ ପ୍ରାଇମେରୀ କରବାକେ ଗଲେ 2K ରେ ରଖବାକେ ପଡ଼ବା ପହେଲା ଆମକେ 200ରେ, 2K ସରି, 200 ଓମ୍‌ରେ ରଖିକରି କରବାକେ ପଡ଼ବା। ଏଟା ହଉଛେ ଆମର ପୁରୁଣା କଏଲ୍, ଏଟା ହଉଛେ ଆମର ନୂଆ କଏଲ୍। ତ ପୁରୁଣା କଏଲ୍‌ରେ ଆମର 200K, 200 ଓମ୍‌ରେ ରଖିକରି ଆମେ ଏଟାକେ ଚେକ୍ କର୍ମା। ପ୍ରାଇମେରୀ ଫାର୍ଷ୍ଟ ଚେକ୍ କର୍ମା ପହେଲା। ଦେଖି ପାରୁଥିବ 3 ପଏଣ୍ଟ ଅଛେ ଆମରଟା। ଆରୁ ନୂଆଟାରଟା ପ୍ରାଇମେରୀ କେତେ ଅଛେ ଦେଖୁଛେ। ନୂଆଟାରଟା 2.8 ଅଛେ, ମାନେ 2 ପଏଣ୍ଟ ଜ ଅଛେ ଏଟା। ତ ଏବେ ସେକେଣ୍ଡାରୀ ପୁରୁଣାଟା ଚେକ୍ କର୍ମା। ସେକେଣ୍ଡାରୀ ଚେକ୍ କରବାକେ ଗଲେ ଆମକେ ମଲ୍ଟିମିଟରକେ 2K ରେ ରଖବା, 200K ରେ ରଖବାକେ ପଡ଼ବା। 200K ରେ ରଖିକରି ସେକେଣ୍ଡାରୀ କଏଲ୍‌ରେ ଲଗାବା, ପ୍ରାଇମେରୀ ଆର୍ ସେକେଣ୍ଡାରୀରେ ଟଚ୍ କରବାକେ ପଡ଼ବା। ଏନ୍ତା ନାଇଁ, ଏଟା ହଉଛେ ସେକେଣ୍ଡାରୀ ୱାୟାର, ଇଆଡ଼େ ହଉଛେ ଯେନ୍ଟା ଅଛେ ପ୍ରାଇମେରୀ ୱାୟାର। ତ ଏନ୍ତା କିଛି ପ୍ରୋବ୍ଲେମ୍ ନାଇଁ ହୁଏ। 200K ରେ ଯେନ୍ ଆଡ଼େ ଛିଆଲେ ବି ହେଇଯିବା। 200K ରଖବ, 200K ଓମ୍‌ରେ ରଖିକରି ଇଆଡ଼େ ଲଗାଲେ ବି ହେବା, ଇଆଡ଼େ ଲଗାଲେ ବି ହେବା। ତ ଇତାର ରିଡ଼ିଂ ଅଛେ 10.6 ଅଛେ, ଦେଖୁଛି ତ। ଆର୍ ନୂଆଟା ରିଡ଼ିଂ ଦେଖଉଛେ ମୁଇଁ ତମକେ। ଏଟା ହଉଛେ ନୂଆଟା ଆମର, ଏଟା ରିଡ଼ିଂ ଅଛେ 11.1 ଅଛେ। ଇଆଡ଼େ ବି 11.1, ଇଆଡ଼େ ବି 11.1 ଅଛେ। ତ ପୁରୁଣାଟା ଖରାପ ହେଇଛେ। ଚାଲ ବାଇକ୍‌ରେ ଲଗାମା ଆରୁ ଦେଖମା କାଣା ହଉଛେ। ଲଗାଲା ପରେ ଆମେ ଚାବି ଅନ୍ କର୍ମା। ଚାବି ଅନ୍ କଲା ପରେ ତାର୍ ଲକ୍ ତ ହିଟାବାକେ ପଡ଼୍ସି, ଜାନିଛ। ଲକ୍ ହେଇଥିଲା। ଲକ୍ ହେଇଥିଲା ପରେ ଆମକେ କରେଣ୍ଟ ଦେଖବାକେ ପଡ଼ବା। କରେଣ୍ଟ ଦେଖୁନ୍। କରେଣ୍ଟ ଦେଖି ପାରୁଥିବ, କରେଣ୍ଟ ଆସୁଛେ। ତ ବାଇକ୍ ଷ୍ଟାର୍ଟ ହଉଛେ କି ନି ଦେଖୁନ୍। ତ ଫାଇନାଲି ଗାଇସ୍, ଗାଡ଼ି ଷ୍ଟାର୍ଟ ହେଇଗଲା ଆମରଟା। ଗାଡ଼ି 6 ମାସ 7 ମାସ ହେଇଗଲା ପଡ଼ି ରହିଥିଲା। ତ ତାର ସାଉଣ୍ଡ ବି ଶୁନୁଛେ, ଏକଦମ ମସ୍ତ କ୍ୱାଲିଟି ଅଛେ। ସାଉଣ୍ଡ ଶୁନୁଛେ, ତାର ସାଙ୍ଗେ ସାଙ୍ଗେ ଷ୍ଟାର୍ଟ ବି କରି କରି ଦେଖ।